ୱିଥ୍ ବ୍ଲାଉଜ ପିସ୍ ରେ ୱାର୍କ ଥାଇ କରି। ଏ ଦେଖୁନ୍ ଆଞ୍ଚଲ, ଆଞ୍ଚଲ ଦେଖୁନ୍ ଆମକୁ ସେଠି ବ୍ଲାଉଜ ପିସ୍ ଫେର୍ ୱାର୍କ, କେତେ ସୁନ୍ଦର ଦିଶେ ଶାଢ଼ୀ ଦେଖୁନ୍। ଏନ୍ତା ଏନ୍ତା ଶାଢ଼ୀ ମାନେ ବି ଦେଖୁନ୍, ତାକର୍ ଦୁକାନେ ମିଲୁଛେ ଦେଖୁନ୍, ପୁରା। 7200 ଟଙ୍କାରେ। ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଥାଇ କେତେ ବଡ଼ ଡିଜାଇନ, 7200 ଟଙ୍କାରେ ଦେଖୁନ୍। ଦେଖୁନ୍ ସେ ଯେନ୍ଟା ପସନ୍ଦ ଲାଗିବା ହେନ୍ତା ଶାଢ଼ୀ। ତଲେ ଉପରେ ସପ୍ତା ଅଛି ଦେଖୁନ୍, ପାଞ୍ଚ ଧଡ଼ି ଅଛି। ଏଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ। ଉପରେ ଷ୍ଟାର ସପ୍ତା, ତଲେ ଷ୍ଟାର ସପ୍ତା। ଆଉ ବଡ଼ି ଦେଖୁନ୍, କେନ୍ତା ଦିଶୁଛେ ଦେଖୁନ୍ ଶାଢ଼ୀର ଲେଭେଲ ଦେଖେ ଦେଖୁନ୍। ଏନ୍ତା ଏନ୍ତା ଶାଢ଼ୀ ମାନେ ବି ତାକର୍ ଦୁକାନେ ଆଭେଲେବଲ ଅଛି। ମାତ୍ର ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ବର୍ତ୍ତମାନ ଫେର୍ ପହଞ୍ଚିଗଲିନ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର, ଯେନ୍ଟା କି ଓନର ହେଲେ ଶିବାନୀ ମେହେର ନାନୀ। ଆଉ ତାଙ୍କର୍ ନୁ ଜାନୁଥିବେ କେତେ ବଢ଼ିଆ ବଢ଼ିଆ ସମ୍ବଲପୁରୀ ଶାଢ଼ୀ କେତେ ଶସ୍ତା ଦାମରେ ମିଲିଯାଏସି। ଆଜିକା ବି ହେନ୍ତା ଦଶହରାର ସ୍ପେଶାଲ କଲେକ୍ସନ ଆସିଯାଇଛେ, ଆଉ ବହୁତ ହି ବଢ଼ିଆ ଶସ୍ତା ଶସ୍ତା ଦାମରେ ବେଷ୍ଟ ବେଷ୍ଟ କ୍ୱାଲିଟିର ସମ୍ବଲପୁରୀ ଶାଢ଼ୀ ମିଲିଯାଉଛେ। ଆଉ ଆପଣମାନଙ୍କର ଲାଗି ବହୁତ ହି ସୁବିଧା କରି ଦିଆହେଲା ତାଙ୍କର ଦୁକାନକେ। ଆପଣମାନେ ଆଭେଲେବଲ ଇହାନି ବହୁତ ହି ବଢ଼ିଆ ସେ ଆରାମ ସେ ଦେଖିକିରି ନିଏ ନିଏ ବାଛି ବାଛି ନେଇ ପାରବେ। ତ କେନ୍ତା ଅଛେ, କେନ୍ ପ୍ରାଇସରେ ମିଲୁଛେ, କାଣା ଅଛେ କଲେକ୍ସନ, ଆର୍ କେନ୍ ଜାଗା ନଉଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟିକରି ଆରମ୍ଭରୁ ଲାଷ୍ଟ ଯାକ ଦେଖୁନ୍, ବହୁତ ହି କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ସମ୍ବଲପୁର ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର ଶିବାନୀ ମେହେର ନାନୀଙ୍କର ଦୁକାନରୁ। ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର ସମ୍ବଲପୁର ନନ୍ଦପଡ଼ାରେ ଥିବା ତାଙ୍କର ଦୁକାନରେ ଦେଖୁନ୍ କି ଆପଣମାନେ ଏଣ୍ଟ୍ରି କରୁନ୍, କିଛି ଏନ୍ତା ପ୍ରକାରର ଭ୍ୟୁ ଦେଖବାର୍ ଲାଗି ପାଇବେ। ଦେଖୁନ୍, ପୁରା ଇହାନି ଆଗରୁ ଯେନ୍ତା ଛୋଟ ଦୁକାନ ଥିଲା, ଇହାନି ଦେଖୁନ୍ ମେଗା ହୋଲସେଲ ସପ୍ ହେଇଗଲାନ। ଦେଖୁନ୍, ହୋଲସେଲ ଗୁଦାମ ହେଇଗଲାନ। ଦେଖୁନ୍, ଆପଣମାନେ ଆଇବେ ବେଲେ ଇ ସବୁ କଲେକ୍ସନ ଦେଖି ଦେଖି ନିଏ ନେଇ ପାରବେ। ଦେଖୁନ୍, ପ୍ରପର ସବୁ ବ୍ୟବସ୍ଥା କରି ଦିଆ ହେଇଛେ। ଇହାନି ତ ପୁରା ସେଟଅପ୍ ନାଇଁ ହେବାର୍ ତାଲ, ଆଉ ଗୁଟେ ଯୁଡ଼େ ହପ୍ତା ଭିତରେ ଦେଖବେ ଆଉ ବି ପୁରା ଚେଞ୍ଜ ହେଇଯାଇଥିବା। ଇହାନି ଦେଖୁନ୍, କିଛି ଏନ୍ତା ପ୍ରକାର ଦେଖବାର୍ ଲାଗି ମିଲୁଛେ, ଆଗକେ ଆଉ ବି ଚେଞ୍ଜ ହେବା ଦେଖବେ। ଆଉ ଆପଣମାନଙ୍କର କମ୍ପ୍ଲେନ୍ ଥିଲା କି ଥାନ୍ ନାଇଁ ମିଲୁଛେ ବୋଲି, ଦେଖୁନ୍, ଥାନ୍ର ଦେଖୁନ୍ ପ୍ରପର ସେକ୍ସନ ହେଇଗଲାନ। ଇହାନି ଯେନ୍ ହିସାବର ଥାନ୍ ଆର୍ ଯେନ୍ ରେଟ୍ରେ ମିଲୁଛେ, ଖୁଜି ଆସବେ ବି ରେଟ୍ରେ ନା ପାନ୍। ବହୁତ ହି ବଢ଼ିଆ ବଢ଼ିଆ କ୍ୱାଲିଟି ଥାନ୍ ଅଛେ। ତ ଯାଉ, ବେଶୀ କଥା ନାଇଁ କି ତାଙ୍କୁ ପଚରାମା। ତ ଦାଦା, ଫେର୍ ସ୍ୱାଗତ। ନମସ୍କାର, ଜୟ ମା ସମଲେଇ। ଆପଣଙ୍କର ଦୁକାନର ଆଡ୍ରେସ ଆଉ ଦୁକାନର ନାଁ ଫେର୍ କହିଦଉ। ଆମର ଦୁକାନର ଆଡ୍ରେସଟା ହଉଛେ ସମ୍ବଲପୁର ନନ୍ଦପଡ଼ାରେ ଅଛେ। ଯେନ୍ ମାନେ ନାଇଁ ଜାନବେ, ଗୁଗଲରେ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର ସର୍ଚ୍ଚ କରିଦେବେ। ଅଟୋ। ଅଟୋ ଲୋକେସନ ମିଲିଯିବା। ମିଲିଯିବା, ଡାଇରେକ୍ସନ ସେଟ୍ କରିକି ଆପଣମାନେ ଆସିଯିବେ। ଆଉ ବି ସହଜ ଉପାୟ ହେଇଯାଉଛେ, ଯଦି ବି ଆପଣ ସର୍ଚ୍ଚ ନାଇଁ କରନ୍, ତାଙ୍କର ଯେନ୍ ହ୍ୱାଟ୍ସଆପ୍ ନମ୍ବର ଦିଆହେଇଛେ, ସେନେ ଖାଲି ହାଇ ମେସେଜ କରିଦେଲେ। ଆମର ହ୍ୱାଟ୍ସଆପ୍ ନମ୍ବରଟା ହଉଛେ, ବହୁତ ଲୋକ କହେସନ୍ କେନ୍ଟା ହ୍ୱାଟ୍ସଆପ୍ ନମ୍ବର, ନାଇଁ ଏବାର ଶୋ ନାଇଁ କରବାର୍ ଶୁନ୍। ଆଜି ମୁଇଁ ହ୍ୱାଟ୍ସଆପ୍ ନମ୍ବରଟା କହି ଦଉଛେ, 9668423760। ଏଇଟା ହେଲା ହ୍ୱାଟ୍ସଆପ୍ ନମ୍ବର। ଯଦି ବି ଆପଣମାନେ ଯଦି ଜାନବାର୍ ଲାଗି ଅସୁବିଧା ହେଲା, ତାଙ୍କର ନମ୍ବରକେ କଲ୍ କରବେ, ଆପଣଙ୍କୁ ପୁରା ଡାଇରେକ୍ସନ ବି ବତେଇ ଦେବେ। ଆପଣମାନେ ଡାଇରେକ୍ସନ ସେଟ୍ କରିବେ, ଆରାମସେ ଆସିଯିବେ କି ନା ତ ଫୋନ୍ କରିକି ଗାଇଡେନ୍ସ ବି କରିଦେବେ, ଆଉ ଆପଣଙ୍କୁ ଆସବାର୍ ଲାଗି କିଛି ଅସୁବିଧା ନା ହୁଏ। ଆଉ ଗୁଟେ ସବୁଠୁ ବଡ଼ ଲ୍ୟାଣ୍ଡମାର୍କ ହେଲା ନନ୍ଦପଡ଼ା ରବି ହୋଟେଲ ବେଲେ ସମସ୍ତେ ଜାନସନ୍, ରବି ହୋଟେଲ ପାଖେ ଅଛି। କେନ୍ସି ଅଟୋ ବାଲା ବି କହିଲେ ବି ଆପଣଙ୍କୁ ଆନିଦେବେ। ପୁରା ପୁରାନା ବସ୍ତି ହେ। ପୁରାନା ବସ୍ତି। ଆର୍ ନନ୍ଦପଡ଼ା ତ ଜାନୁଛନ୍, ଶୀତଳ ଷଷ୍ଠୀ ଲାଗି ବହୁତ ହି ଫେମସ୍ ହେ। ତ ପୁରା ସ୍ପେଶାଲ ଦେଖାମି ଭାଇ ଜିଉତିଆ ଲାଗି। ଭାଇ ଜିଉତିଆ ଲାଗି ସ୍ପେଶାଲ କଲେକ୍ସନ ଦେଖମା। ଭାଇ ଜିଉତିଆ କେ ଭାଇ ମାନଙ୍କୁ ଦେବାର୍ ଲାଗି ସାର୍ଟ, ଯେ ବହେନ ମାନଙ୍କୁ ଦେବାର୍ ଲାଗି କୁର୍ତ୍ତି, ଶାଢ଼ୀ ସବୁ ମିଲି। ସବୁ ମିଲିଯିବା। ସେଟା ନେକ୍ସଟ ବୁଧବାର ଦିନର ଭିଡିଓରେ ଦେଖମା। ହେଲା, ଆଜିକା ରବିବାର ଦିନର ଭିଡିଓରେ ଆଜି ଖାଲି ଶାଢ଼ୀ। ଶାଢ଼ୀ ହିଁ ଦେଖମା। ଆମର ପାଖେ ତ ଜାନସନ୍ କି 500 ଟଙ୍କାରୁ ଶୁରୁ ଅଛେ ବୋଲି। ଆମେ 500 ଟଙ୍କାରୁ ହିଁ ଫେମସ୍ ହଉଁ। 500 ଟଙ୍କା ଶାଢ଼ୀ ମିଲସି ବୋଲି ବହୁତ ପୁରୁଣା ଭିଡିଓରେ ଆପଣମାନେ ଦେଖିକି ଜାଣିଥିବେ, ଆଉ ବହୁତ ଲୋକ ଜାନସନ୍ ବି। ଆଜି ମୁଇଁ ଟିକେ ହିଣ୍ଟସ ଦେବାର୍ ଲାଗି ଚାହୁଁଛେ। ହଁ। ମୁଇଁ ଟିକେ ୟୁନିକ୍ ୟୁନିକ୍ ଡିଜାଇନ ଦେଖାମି ବୋଲି କରି ଭାବିଛେ। ଏନ୍ତିଟା ଗୁଟେ ଦେଖୁନ୍, ଆଗରୁ ଦେଖିଥିବେ ବି ମୋର ଭିଡିଓରେ। ହଁ। ଫିର୍ ବି ଆଜି ଆଉ ମୁଇଁ ଦେଖେଇ ଦେବାର୍ ଲାଗି ଚାହୁଁଛେ। ପୁରା ନୂଆ ଲାଗୁଛେ ଦେଖୁନ୍, ଏଟା ଦେଖୁନ୍। ପୁରା ନୂଆ ନୂଆ ରହେବା, ପୁରା ଫୁଲ୍ 12 ହାତ ରହେବା। କମ୍ ଦାମରେ ପୁରା ନୂଆ ଡିଜାଇନ ଆସିଗଲା ଦେଖୁନ୍। ମାତ୍ର 1200 ଟଙ୍କାରେ ହିଁ ଆଏବା। ଦେଖୁନ୍ କେତେ ବଢ଼ିଆ ଡବଲ ଧଡ଼ି ଟାଇପର ଅଛି। ଦେଖୁନ୍, 1200 ଟଙ୍କାରେ ଦେଖୁନ୍, ବହୁତ ହି ସୁନ୍ଦର। କଲର ବେସିସରେ ବହୁତ ଆଏବା ମୋର ପାଖେ, ବଣ୍ଡଲ ବଣ୍ଡଲ ବାଟିଆ ବି ରହେସି। ଆଉ ଗୁଟେ ଜିନିଷ ମୁଇଁ ବାହାର ନାଇଁ କରେ। ହଁ। ଆମର ହାତୀ ଶାଢ଼ୀ ଅଛେ, ନର୍ତ୍ତକୀ ଶାଢ଼ୀ ଅଛେ, ମୁଇଁ ବାହାର କରିଦଉଛେ ଟିକେ। ଦେଖୁନ୍, ଆମର ପାଖେ ନୂଆ ଡିଜାଇନର ଗୁଟେ ଶାଢ଼ୀଟେ ପଲେଇ ଆସିଛେ। ହଁ। ମୁଇଁ ଏଇଟା ଦେଖାମି। ଆର୍ ଲୋକ୍ ଭୁଲି ଯାଇଛନ୍ କି ଆମର ପାଖେ ପେଚୱାର୍କ ଶାଢ଼ୀର ଆମେ କିଙ୍ଗ ଆଉ ପୁରା। କିଙ୍ଗ ଥିଲୁ ବୋଲି। ପେଚୱାର୍କ ପୁରା 6 ମାସ, 7 ମାସ ହେଲା ଭିଡିଓ ଆମେ ଶୋ ବି ନାଇଁ କରବାର୍। ଆଜି ମୁଇଁ ଖାଲି ହିଣ୍ଟସରେ ବତେଇଦେମି। ହଁ। ପେଚୱାର୍କ ଶାଢ଼ୀ ଇହାଚିନି 1500 ଟଙ୍କାନୁ ମୋର୍ ଶୁରୁ ହେଇଯାଇଛେ। 1500 ଟଙ୍କାରୁ ପେଚୱାର୍କ। ଧୀରେ ଧୀରେ ଷ୍ଟାର୍ଟ ହେବାର ଯାଉଛେ। ନେକ୍ସଟ ଭିଡିଓକେ ମୁଇଁ ପେଚୱାର୍କ ଶାଢ଼ୀ ବି ଆନମି। ଆସିଯିବା। ନେକ୍ସଟ ଭିଡିଓରେ ପେଚୱାର୍କ ଶାଢ଼ୀ ବି ଆନମି। ତାପରେ ଆଉ ଗୁଟେ ମୁଇଁ ଦେଖେଇ ଦଉଛେଁ। ଛୋଟ ଛୋଟ ଶାଢ଼ୀରେ କେନ୍ତା କେନ୍ତା ଡିଜାଇନ ମୋର୍ ପାଖକେ ଆସିଯାଇଛେ। ଦେଖୁନ୍। ବହୁତ ହି ବଢ଼ିଆ ଦେଖୁନ୍, ହାତୀର ଗଛ। ଇଟା ହାତୀ ଶାଢ଼ୀ ଏ। ମାତ୍ର 1500 ଟଙ୍କାରେ ଆଏବା। ତାର ଲୁକ୍ ଏନ୍ତି ଆଏବା। 1500 ଟଙ୍କାରେ? 1500 ଟଙ୍କାରେ ଆଏବା। କାମ ଟିକେ ଦେଖୁନ୍, 1500 ଟଙ୍କାରେ ଦେଖୁନ୍, ଶାଢ଼ୀ ପୁରା ୱେଟ୍ ବି ବଢ଼ିଆ ଅଛେ। ଦେଖୁନ୍, ଇଟା ତାର ଆଞ୍ଚଲ ଏ। ଆଞ୍ଚଲଟା ଦେଖୁନ୍। ତାପରେ ଇଟା ତାର ବ୍ଲାଉଜ ପିସ୍ ହେ। ବ୍ଲାଉଜ ପିସ୍ ଆସିବା ଦେଖୁନ୍। ମାତ୍ର 1500 ଟଙ୍କାରେ। ଇଟା ଏନ୍ତି ହାତୀରେ ଆଏବା। ଇଟା ସୱାରି ଶାଢ଼ୀ ହେ। ଏ ଗୁଟେ ନୂଆ ଲୁକ୍ ଦେବାର୍ ଲାଗି ମଙ୍ଗା ହେଇଛେ। ଆର୍ ନୂଆ ଷ୍ଟାଇଲ୍, ଇଟା ପହଲା ବି ଦେଖବାର୍ କେ ମିଲୁଛେ, ମୁଇଁ ତ ନୁହେଁ ଦେଖେଇଥିଲି କାହିଁ। ଦେଖୁନ୍, ଇଟା ତାର ଆଞ୍ଚଲ ହେ। ଇଟା ସୱାରି ଶାଢ଼ୀ ବୋଲସନ୍। ସୱାରି ଶାଢ଼ୀ ଦେଖୁନ୍। ବହୁତ ହି ସୁନ୍ଦର ଅଛି ଦେଖୁନ୍। ଏଥି ବି ବ୍ଲାଉଜ ପିସ୍ ଆଏବା। 1500 ଟଙ୍କା। ଏ ଦେଖୁନ୍, ମାତ୍ର ଇଟା ଗୁଟେ ନର୍ତ୍ତକୀ ଶାଢ଼ୀ। 1500 ଟଙ୍କାରେ। ନର୍ତ୍ତକୀ ଶାଢ଼ୀ ଅଛେ। ସବୁଠୁ ଅଲଗା ଅଲଗା ଡିଜାଇନ ପ୍ୟାଟର୍ନ ମାନେ ଅଛି ଦେଖୁନ୍, ପୁତଲି ମାନେ ଥାଇକରି ତଲେ ନର୍ତ୍ତକୀ ମାନେ ନାଚୁଛନ୍। ଦେଖୁନ୍। ଏ ଦେଖୁନ୍ ଆଁଚଲ। ଏ ତାର ଏଟା ପୁରା ବଡିଟା ଦେଖୁନ୍, ବହୁତ ବଢିଆ ଲାଗୁଛେ। ମାତ୍ର 1500 ଲେଖା। ଦେଖୁନ୍, ପୁରା ନୂଆ ନୂଆ ଆଇଛେ, 1500 ଟଙ୍କା ଲେଖା। ପୁରା କଲର ମାନେ ବି ବଢିଆ ବଢିଆ ନୂଆ ନୂଆ କଲର। ଏକ ସେ ଏକ କଲର। ପାଞ୍ଚଟା ଛଅଟା କଲର ଅଛେ। ଆର୍ ଶାଢ଼ୀ ବହୁତ ବଢିଆ ଲାଗୁଛେ। ପଲିଶ ବି ଆଏବା, କପଡ଼ା ବି ବଢିଆ ଆଏବା। ମାତ୍ର 1500। 1500 ଟଙ୍କାରେ। ତାପରେ ମୁଇଁ ଦେଖାମି ଉତ୍କଳ ଲକ୍ଷ୍ମୀ, ଏଇ ଉତ୍କଳ ବୋଲି, ଲକ୍ଷ୍ମୀ ବୋଲି। ନବକୁଠି। ପୁରା ବଣ୍ଡଲ ଦେଖୁନ୍। କେତେଟା କଲର ଅଛି? କେତେଟା କଲର ଅଛି। ଆଉ ବି ମୋର୍ନୁ କଲର ଅଛି। ଏଟା ଖାଲି ଗୁଟେ ବଣ୍ଡଲ ବାହାର କରାହେଇଛି, ଭରି। ଗୁଟେ ବଣ୍ଡଲ ବାହାର କରାହେଇଛି। ମୁଇଁ ଦେଖେଇ ଦଉଛେ। ଦେଖୁନ୍ କେତେ ବଢିଆ ନବକୁଠି ମାନେ ଦେଖୁନ୍, କେତେ ସାରା କଲର ମାନେ ବି ଅଛେ। ଆପଣମାନେ ଦେଖବାର୍ ଲାଗି ପାଇବେ। ନବକୁଠି ପହଲା ଆମେ ଦେଖିଥିଲୁ 3200 ଟଙ୍କାରେ। ତାନୁ ବି ଆଉ ହେଭି କ୍ୱାଲିଟିରେ ଆମେ ଧରି କରି ଆସିଛୁଁ ଏଇଟା। ତାନୁ ବି ଆଉ ଭଲ୍ କ୍ୱାଲିଟି। ଭଲ୍ କ୍ୱାଲିଟି ହେଇଛେ ଦେଖୁନ୍ ନବକୁଠି। ଇଟା 3500 ଟଙ୍କାରେ ହେବା। ସେଟା ବି ଅଛେ ଆମର୍ ପାଖେ। ସେଟା ତ ଲୋକ୍ ଦେଖିଛନ୍, ଇତାର ଆଞ୍ଚଲ ଅଲଗା ଆଏବା। ଆଉ କପଡ଼ା ତାନୁ ଆଉ ପଲିଶ ଆଏବା। ଇଟା 3500 ଟଙ୍କା ପଡ଼ବା। ବହୁତ ବଢିଆ ଅଛି ଦେଖୁନ୍। 3500 ଟଙ୍କାରେ ଦେଖୁନ୍। ଧଡ଼ି ମାନେ, ଧଡ଼ି ବି ଟିକେ ୟୁନିକ୍ ଆଏବା। ୟୁନିକ୍ ଧଡ଼ି ଅଛି ଦେଖୁନ୍। ଏଇଟା ବି ଦେଖୁନ୍। ଏଇଟା ହଁ, ଏଇଟା ପୁରା ନୂଆ ଷ୍ଟାଇଲ୍ ଧଡ଼ି। ପଟା ଧଡ଼ି ଯାହାକି ପଟା ଧଡ଼ି। ଏଇଟା ବି 3500। ଏଇଟା ବି 3500। ଦେଖୁନ୍। ଏକ ସେ ଏକ ଡିଜାଇନ ଆଉ କପଡ଼ା ଆଉ ଟିକେ ପଲିଶ ଆଏବା, ଫାଇନ୍ ଆଏବା। ଏଇ ତାର ଆମର ଇହାଚିନି ଫିଲହାଲ ତିନିଟା କଲରରେ ପଲେଇ ଆସିଛେ। ଯେତ୍କି ଜଲଦି ହେବା ଆପଣ। ତାପରେ ତାନୁ ଆଉ ଟିକେ ଉଞ୍ଚା ରେଟ୍‌ର ମୁଇଁ ଦେଖାମି। ଇ ଶାଢ଼ୀ ମାନେ ସବୁ ଅନଲାଇନ୍ ହେବା ତ? ଦେଖୁନ୍, ଇହାଚିନି ମୁଇଁ ଅନଲାଇନ୍‌ର କଥା କହେମି ବୋଲିଥିଲି, ଠିକ୍ ଟାଇମ୍‌ରେ କହିଦେଲେ। ଇହାଚିନି ଦୁକାନ ଭିଡ଼ ଭଡ଼କା ଚାଲୁଛେ। ଅନଲାଇନ୍ ହେବା କି ନା ମୁଇଁ ଗ୍ୟାରେଣ୍ଟି ଦେଇ ନାଇଁ ପାରେ। ଦେଇ ନାଇଁ ପାରେ। ତାପରେ ନବକୁଠିର ଆଉ ଟିକେ ଫାଇନ୍ କ୍ୱାଲିଟି ଦେଖାମି। ଇଟା ଦେଖୁନ୍, ଆଉ ଟିକେ ଫାଇନ୍ କ୍ୱାଲିଟି ଅଛେ। ଇଟା ଆମର ୟେଲୋ କଲର୍ ଅଛେ। ୟେଲୋ କଲର୍‌ରେ ଅଛେ। ଏ ଦେଖୁନ୍। ତାର ଆଞ୍ଚଲ। ଆଉ ଇଟା ତାର ବଡିଟା। ଇଟା 4000 ଟଙ୍କା ପଡ଼ବା। ମାତ୍ର 4000 ଟଙ୍କାରେ ଦେଖୁନ୍। ଇଟା ନାଇଁ ଭାବୁନ୍ କି ସେଟା 3500 ନେଲେ ଇଟା 4000, ଆଘେ ଦେଖେଇଥିଲେ 2800। ସବୁ କପଡ଼ାର କ୍ୱାଲିଟି ଅଲଗା ଅଲଗା ଅଛି ବୋଲି ଅଲଗା ଅଲଗା। ଅଲଗା ଅଲଗା ଦାମ ପଡୁଛେ। ଦେଖୁନ୍, ଇଥିର୍ ମାତ୍ର ଦୁଇ ପିସ୍ ଇଥର ଆସିଛେ, ନୂଆ ବନେଇ କରା ହେଇଛେ। ଆଉ ପୁରା ମଲେଇ ଏନ୍ତାନ୍ କପଡ଼ା ରହେବା, ପୁରା ପଲିଶ ରହେବା କପଡ଼ା। ନେକ୍ସଟ ଫେର୍ ଆସବା, ଏଟା ଦେଖୁନ୍, ଏହାନି ଫିଲହାଲ ଦୁଇ ପିସ୍ ଅଛେ। ଏଟା ଦେଖୁନ୍ ଆଞ୍ଚଲ। ଏଟା ହେଲା ତାର ଦେଖୁନ୍। ବଡିଟା। ତାପରେ ଏନ୍ତି ଟାଇପ୍‌ର ନେବେ। 3200 ଟଙ୍କାରେ ପଶାପାଲି ଡିଜାଇନ ମିଲିଯିବା। ସବଟା ଡିଜାଇନ ଆସିଯିବା ଦେଖୁନ୍। ଆଗରୁ ବି ଦେଖେଇଛୁଁ, ଆଜି ବି ମୁଇଁ ଦେଖେଇ ଦଉଛେଁ ଟିକେ। ହିନ୍ସରେ ଦେଖେଇ ଦେବାର୍ ଲାଗି ଚାହୁଁଛେଁ। ଦେଖୁନ୍, ଇଟା 3200 ଟଙ୍କାରେ ଆସିଯିବା। 3200 ଲେଖା ଦେଖୁନ୍। ଇଟା 3200 ଟଙ୍କାରେ ପଲେଇ ଆଏବା। ବହୁତ ବଢିଆ ଅଛି। ତାପରେ ଯେତ୍କି ଜଲଦି ଦୁକାନକେ ଆସୁନ୍, ଆପଣମାନେ ନେଇକରି ଇ ଟାଇପ୍‌ର ନେବେ। ଦଶହରାର ସ୍ପେଶାଲ। 2800 ଟଙ୍କାରେ ଆସିଯିବା। ମାତ୍ର 2800 ଟଙ୍କା। ଦେଖୁନ୍, ଶାଢ଼ୀର କ୍ୱାଲିଟି ବହୁତ ହି ବଢିଆ ସୁନ୍ଦର ଦେଖୁନ୍, ଅଛି। 2500 ଟଙ୍କାରେ ପଲେଇ ଆଏବା। 2700 ଟଙ୍କାରେ ପଲେଇ ଆଏବା। ବଜେଟ୍ ଦେଖୁନ୍, କମ୍ ଦାମରେ ଦେଖୁନ୍ କେତେ ବଢିଆ ବଢିଆ ସୁନ୍ଦର ଶାଢ଼ୀ ମାନେ ମିଲୁଛେ। ଇଟା 2800 ଟଙ୍କାରେ ପଲେଇ ଅରେଞ୍ଜ କଲର ଦେଖୁନ୍, 2800 ଟଙ୍କା ମାତ୍ର। କଲର ବେଶୀ ବହୁତ ଅଛେ, ଶହ ଶହ ପିସ୍ ବାହାରସି। ଦେଖୁନ୍, ଇଟା ଦେଖୁନ୍, 2600 ଟଙ୍କାରେ ପଲେଇ ଆଏବା। ଯେନ୍ତା ଏନ୍ତି ହାଫ୍ ହାଫ୍‌ରେ ନେବାର୍ ଲାଗି ଚାହୁଁଛନ୍, ଇଟା ନେବେ, 2800 ଟଙ୍କାରେ ଆସିଯିବା। ତାର ଇଟା ଯୁଡ଼ା ଅଛେ, ଯୁଡ଼ା ଯୁଡ଼ା ବି ନେଇ ପାରବେ। ତାପରେ ଆମର ପାଖେ ଆଉ ଗୁଟେ ଜିନିଷ ଦେଖେଇ ଦଉଛେ। 4000 ଟଙ୍କାରେ ଥାନ ବାଲା ଶାଢ଼ୀ। ଏଟା ପେପର ବର୍ଡର ଥାନ, ପୁରା ବେଷ୍ଟ କ୍ୱାଲିଟି, 4000 ଟଙ୍କାରେ। ଡିଜାଇନର ଡିଜାଇନର ଶାଢ଼ୀ ମାନେ ଆଏବା। ଏକ ସେ ଏକ ଥାନ। 4000 ଟଙ୍କାରେ। ନୂଆ ଡିଜାଇନ ଥାନ ଅଛି, ଏଟା ବି 4000 ଟଙ୍କା। ଦେଖୁନ୍, ଇଟା ନେବେ। ଦେଖୁନ୍, ଇଟା ଆମର କାଁ ପରଭା ଡିଜାଇନ ଟାଇପ୍‌ର ଅଛେ। ମାତ୍ର 3300 ଟଙ୍କାରେ ଆଏବା। 3300 ଟଙ୍କା। ଦେଖୁନ୍ କେତେ ବଢିଆ କପଡ଼ା ମାନେ ବହୁତ ହି ଫାଇନ୍ ଅଛେ। ଦେଖୁନ୍, ଯେନ୍ ଶାଢ଼ୀ ବି ନେବେ, ଆପଣ ମାନେ ଥରେ ଭିଜିଟ କରୁନ୍ ସମ୍ବଲପୁର ନନ୍ଦପଡ଼ା ଥିବା ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର। କଲର ବି ଏନ୍ତି ଅଛେ। ଏଥି ବ୍ଲାଉଜ ପିସ୍ ବି ଆଏବା। ସବୁ ବ୍ଲାଉଜ ପିସ୍ ମାନେ ଆସବା ଏଥି। ଏଥି ଦେଖୁନ୍, 3100 ଟଙ୍କାରେ ଆଏବା। ଟେରାକୋଟାର ଡିଜାଇନ ଅଛେ। ଟେରାକୋଟାର ଅଛେ। ଏନ୍ତିରେ ନେବେ, ମଲ୍ଟି କଲରରେ ମିଲିଯିବା 3200 ଟଙ୍କାରେ। 3200 ଟଙ୍କାରେ ମିଲିଯିବା। କେତେ ବଢ଼ିଆ ସୁନ୍ଦର ଶାଢ଼ୀ ମାନେ। ଯେନ୍ତା ଏନ୍ତି ଯଦି କିଏ ଯଦି ଚାହିଁବେ ହ୍ୱାଇଟ୍ କଲର୍‌ର ଶାଢ଼ୀ ଦରକାର ବେଲେ ହ୍ୱାଇଟ୍ କଲର୍‌ର ଶାଢ଼ୀ ମିଲିଯିବା। ହ୍ୱାଇଟ୍ କଲର୍ ଶାଢ଼ୀ। 2200-2300 ଟଙ୍କାରେ। ଏକ ସେ ଏକ କଲର୍, ଏକ ସେ ଏକ ଡିଜାଇନ, ସବୁ ଶାଢ଼ୀ। ଦେଖାଲେ ତ ଦୁକାନ ଇହାଚିନି କେତନି କେତେ ଲମ୍ବା ଭିଡିଓ ହେଇଯିବା ବୋଲି ମୁଇଁ ଏଇଟା ସବୁ ସର୍ଟକଟ୍‌ରେ ଦେଖଉଛେ। ସର୍ଟକଟ୍, ଦୁକାନକେ ଆଇଲେ ବଢ଼ିଆ ସେ ଦେଖି ପାରବେ। ଦୁକାନକେ ଆଇଲେ ବଢ଼ିଆ ସେ ଦେଖି ପାରବେ। ଏନ୍ତିଟା ନେବେ ବେଲେ ଇହାଚିନି 3500 ଟଙ୍କାରେ ଆଏବା। ସପ୍ଟା ଡିଜାଇନ ଅଛି ଦେଖୁନ୍, 3500 ଟଙ୍କା। ଏଥି ବ୍ଲାଉଜ ପିସ୍ ନା ଆସେ। ଦେଖୁନ୍, ଇତାର ଏଇଟା ସପ୍ଟା ଡିଜାଇନ, ତାର କଲର୍ ବେସିସ୍‌ରେ ଅଛେ। ଲେକିନ୍ କେତେ ସୁନ୍ଦର ଦିଶୁଛେ, କେତେ ବଢ଼ିଆ କଲର୍ ଅଛି ଦେଖୁନ୍। ପୁରା 3500 ଟଙ୍କାରେ ଆଏବା। କିଏ ଯେ ଦେଖବ ତ 4000, 4500 ଟଙ୍କା ଶାଢ଼ୀ ବୋଲବେ। ଦେଖୁନ୍, ଧଡ଼ି ମାନେ ଥାଇ କରି ବହୁତ ହି ବଢ଼ିଆ ସୁନ୍ଦର ଅଛି ଦେଖୁନ୍, ସପ୍ଟା ଥାଇ କରି। ଏଇଟା ଦେଖୁନ୍, କଲର୍ ସବୁ ଫ୍ରେଶ ଫ୍ରେଶ ମାଲ ଦେଖଉଛେ। ସୂତା ସବୁ ଇହାନି ଖୋଲା ହଉଛି ଦେଖୁନ୍ ପ୍ରାୟ। ଦେଖୁନ୍, ଏଇଟା ଦେଖୁନ୍, ମାତ୍ର 4200 ଟଙ୍କାରେ ଆଏବା। 4200 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। ବ୍ଲାଉଜ ପିସ୍ ବି ଆଏବା। କପଡ଼ାର କ୍ୱାଲିଟି ବି ଦେଖୁନ୍। ବହୁତ ବଢ଼ିଆ ଅଛି ଦେଖୁନ୍। 4200 ଟଙ୍କାରେ ଆଏବା। ଦେଖୁନ୍, ଏଇଟା ଗୁଟେ ଦେଖୁନ୍, ଏଇଟା ବି 4200 ଟଙ୍କାରେ ଆଏବା। ଏଇଟା ବି ଦେଖୁନ୍, ମାତ୍ର ବଢ଼ିଆ ଅଛି। ଏଇଟା 5000 ଟଙ୍କାରେ ଆଏବା। 5000 ଟଙ୍କାରେ ଦେଖୁନ୍, କେତେ ବଢ଼ିଆ ସୁନ୍ଦର ଶାଢ଼ୀ ଦେଖୁନ୍। ଇହାନି ଆପଣମାନେ ସବୁ କଲେକ୍ସନ ଆଭେଲେବଲ ଅଛି, ଆପଣମାନେ ଇହାନି ଏଇଟା ଘିନବେ ବେଲେ ସବୁ କଲେକ୍ସନ ଦେଖୁନ୍, ଏଇଟା ବ୍ଲାଉଜ ପିସ୍ ଥାଇ କରି 3300 ଟଙ୍କାରେ ଆଏବା। ଦେଖୁନ୍ ଆଁଚଲ। 3300 ଟଙ୍କାରେ ଆଏବା। ମାତ୍ର 3300ରେ ଦେଖୁନ୍, ୱିଥ୍ ବ୍ଲାଉଜ ପିସ୍। ଶାଢ଼ୀର କ୍ୱାଲିଟି ଦେଖୁନ୍ ଆପଣମାନେ, କେନ୍ତା ଲାଗୁଛେ ଶାଢ଼ୀଟା ଦେଖୁନ୍। ମାତ୍ର 3300 ଟଙ୍କାରେ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର ସମ୍ବଲପୁର ନନ୍ଦପଡ଼ାରୁ ଆସିକି ନେଇ ପାରବେ। ଏଇଟା ଦେଖୁନ୍ ଆଁଚଲ। ଏଇଟା ତାର ବଡି। ଏଇଟା ତାର ବଡି ଦେଖୁନ୍, ପୁରା ନୂଆ ଡିଜାଇନ ଯେ ଦେଖୁନ୍, ଟେରାକୋଟାର ଡିଜାଇନ ଅଛି, କେତେ ସାଇନିଂ ଅଛି। 4800 ଟଙ୍କା ମାତ୍ର। ମାତ୍ର? ହଁ। ଶାଢ଼ୀର କ୍ୱାଲିଟି ଦେଖୁନ୍, ଧଡ଼ି ବି ଦେଖୁନ୍, କେତେ ସୁନ୍ଦର ଅଛି ଶାଢ଼ୀଟା। ମାତ୍ର 4800 ଟଙ୍କା ଦେଖୁନ୍, ଆପଣମାନେ ପାଇପାରବେ। ଦେଖୁନ୍, ଏଇଟା ଗୁଟେ ଶାଢ଼ୀ ଅଛେ। ଏନ୍ତି ଏନ୍ତି ଶାଢ଼ୀ ଅଛେ, ମୁଇଁ ଦେଖେଇ ନାଇଁ ପାରବାର୍। ମୁଇଁ ନିଜେ କନଫ୍ୟୁଜ ଅଛେ, କେନ୍ ଶାଢ଼ୀଟା ଦେଖାମି ବୋଲି କରି। ଯେନ୍ଟା ଘିଚିଲେ ସେଟା ପସନ୍ଦ ଲାଗୁଛେ। ହଁ। ଏତ୍କି ଶାଢ଼ୀ ଅଛେ, ଆମେ ଦେଖେଇ ନାଇଁ ପାରବାର୍। ଦେଖୁନ୍ ଆଁଚଲ। ଦେଖୁନ୍, ଏଇଟା ବି ହେନ୍ତି 4800, 5000 ଟଙ୍କା ତକ୍ ଆଏବା। ଦେଖୁନ୍, ଇ ସବୁ ଯେନ୍ ଅଛେ, 5000, 6000 ରେଞ୍ଜ ଭିତରେ ଅଛେ। ଏଇଟା ମିଡିୟମ ରେଞ୍ଜରେ ସବୁ ଅଛି। ମିଡିୟମ ରେଞ୍ଜରେ ଅଛେ। ବ୍ଲାଉଜ ପିସ୍ ଥାଇକି ସବୁ। କେତେ ଦେଖାମି ମୁଇଁ, କେନ୍ଟା ଦେଖାମି, ମୁଇଁ ନିଜେ କନଫ୍ୟୁଜ ଅଛେ। ଏଇଟା ଦେଖୁନ୍, ଯଦି ଆପଣମାନେ ଆଇବେ ବେଲେ ନିଜେ ନିଜେ ମୋର୍ ପାଖେ ଏନ୍ତି ଉତ୍କଳ ଲକ୍ଷ୍ମୀରେ ବି ମିଲିଯିବା। ଶସ୍ତା ଦାମ, ଡବଲ ଧଡ଼ି, ଉତ୍କଳ ଲକ୍ଷ୍ମୀ। ବହୁତ ଚଲୁଛେ ଏହାନି। ଦେଖୁନ୍। ଡବଲ ବର୍ଡର ଦେଖୁନ୍, ଉତ୍କଳ ଲକ୍ଷ୍ମୀ, ଏଇଟା ଦେଖୁନ୍ ଆଁଚଲ। ଏଇଟା ତାର ବଡି। ବଡି ଦେଖୁନ୍, ବହୁତ ସୁନ୍ଦର ଅଛି କଲେକ୍ସନଟା। ମାତ୍ର 3200 ଟଙ୍କା। ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର 3200 ଟଙ୍କାରେ ଦେଖୁନ୍, ଡବଲ ବର୍ଡର ଉତ୍କଳ ଲକ୍ଷ୍ମୀ। ଡବଲ ଧଡ଼ି। ଡବଲ ଧଡ଼ି। ତାପରେ ଆଉ ଟିକେ ହେଭି ରେଞ୍ଜକେ ଯିମା। ଦେଖୁନ୍ ଆପଣମାନେ, ଏଇଟା ତାଙ୍କର ଦୁକାନକେ ଆସିକି ନେଇ ପାରବେ, ସମ୍ବଲପୁର ନନ୍ଦପଡ଼ାରେ ଅଛି ତାଙ୍କର ଦୁକାନ। ମୁଇଁ ବହୁତ ଦିନୁ ଚଉଡ଼ା ବର୍ଡର ବି ନାଇଁ ଦେଖାବାର୍। ଏନ୍ତେ ଏନ୍ତେ ଶାଢ଼ୀ ମାନେ ଅଛେ, ମୁଇଁ ଦେଖେଇ ନାଇଁ ସେଟା ଭିଡିଓରେ ଶୋ କରି ନାଇଁ ପାରବା, ଲେକିନ୍ ସବୁ କଲେକ୍ସନ ଆପଣମାନେ ଯେନ୍ଟା ଭାବିଛନ୍ ସବୁ ଅଛି। ମନକେ ଲୁଭାଲା ଏନ୍ତାନ୍ ଲାଗ୍ବା। ଏତ୍କି ବଢ଼ିଆ ଶାଢ଼ୀ ଅଛେ। ଆମକସି ଡିଜାଇନ ଥାଇକରି ଦେଖୁନ୍। ଆମକସି ଡିଜାଇନ ଥାଇକରି। ବ୍ଲାଉଜ ପିସ୍‌ରେ ୱାର୍କ ଥାଇକରି। ଏ ଦେଖୁନ୍ ଆଁଚଲ, ଆଁଚଲ ଦେଖୁନ୍ ଆମକସି ଡିଜାଇନ, ବ୍ଲାଉଜ ପିସ୍ ଫେର୍ ୱାର୍କ। ଆର୍ କେତେ ସୁନ୍ଦର ଦିଶୁଛେ ଶାଢ଼ୀ ଦେଖୁନ୍। ଏନ୍ତା ଏନ୍ତା ଶାଢ଼ୀ ମାନେ ବି ଦେଖୁନ୍, ତାକର୍ ଦୁକାନେ ମିଲୁଛେ ଦେଖୁନ୍, ପୁରା। 7200 ଟଙ୍କାରେ। ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଥାଇକରି କେତେ ବଡ଼ ଡିଜାଇନ, 7200 ଟଙ୍କାରେ ଦେଖୁନ୍। ଦେଖୁନ୍ ସାର୍, ଯେନ୍ଟା ପସନ୍ଦ ଲାଗିବା ହେନ୍ତା ଶାଢ଼ୀ ଏ। ଦେଖୁନ୍, ଇଟା ଗୁଟେ ବି ଦେଖୁନ୍, ଇଟା ବି ବ୍ଲାଉଜ ପିସ୍ ୱାର୍କ ଏ। ମୁଇଁ ବେଶୀ ହାଇଲାଇଟ୍ କରେ ନାଇଁ କି ଇଟା ବ୍ଲାଉଜ ପିସ୍ ୱାର୍କ ଅଛେ, ଇଟା ଏତ୍କି ଶସ୍ତା ବୋଲି ମୁଇଁ କହେ ନାଇଁ। ସେ କଷ୍ଟମର ମାନେ ହିଁ ଜାନିଛନ୍ ପୁରା ହୋଲସେଲ ରେଟ୍ ଲାଗ୍ସି ବୋଲି ଦେଖୁନ୍। ଦେଖୁନ୍, ଆର୍ ତାକର୍ ବ୍ୟାନର ବି ଲାଗି ଦେଖୁନ୍, ହୋଲସେଲ ରେଟ୍‌ରେ ଶାଢ଼ୀ, ନୋ ବାର୍ଗେନିଂ। ନୋ ବାର୍ଗେନିଂ, ଲେକିନ୍ ହୋଲସେଲ ରେଟ୍। ବ୍ଲାଉଜ ପିସ୍ ୱାର୍କ ଏ। ବ୍ଲାଉଜ ପିସ୍ ୱାର୍କ ଆସବା ଦେଖୁନ୍। ଇଟା ବି 7000 ଟଙ୍କାରେ ଆଏ। 7000 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ। ମୋର୍ ପାଖେ ଏନ୍ତି ଏନ୍ତି ଡିଜାଇନ ମାନେ ଅଛେ, ମୁଇଁ ନିଜେ ଦେଖି ନାଇଁ ପାରେ। ବହୁତ ଦିନ ହେଲା ଡବଲ ଧଡ଼ି ନାଇଁ ଦେଖେଇଥାଇ। ଡବଲ ଧଡ଼ି। ଡବଲ ଧଡ଼ିର ଲେଭେଲ ଦେଖୁନ୍ ନା, କ୍ୱାଲିଟି ଦେଖୁନ୍। ବହୁତ ଲୋକ୍ ବହୁତ କିଛି। ମୋର୍ ପାଖେ ଡବଲ ଧଡ଼ି ତ 5000 ଟଙ୍କାରେ ବି ଶୁରୁ ହେସି, 4800 ଟଙ୍କାରେ ବି ଶୁରୁ ହେସି। ଲେକିନ୍ ଇ ଲେଭେଲ ଡବଲ ଧଡ଼ି ଦେଖୁନ୍। ଇଟା ଡବଲ ଧଡ଼ିର କ୍ୱାଲିଟି ଦେଖୁନ୍, ପିନ୍ଧିଥିବେ, ତାପରେ ଆସିକରି ମତେ କହେବେ। କେନ୍ତା କ୍ୱାଲିଟି ଡବଲ ଧଡ଼ି। ମାତ୍ର 7000 ଟଙ୍କାରେ ଆଏବା। 7000 ଟଙ୍କା ଦେଖୁନ୍, ଟେରାକୋଟାର କେନ୍ତା ହେଭି କାମ ହେଇଛେ, ମାଛ ଧଡ଼ି ଦେଖୁନ୍, କେନ୍ ଲେଭେଲ ଅଛେ ଦେଖୁନ୍। ମୋଟା ମୋଟା ମାଛ ଯୋଉଟା, ପତଲା ପତଲା ଫେର୍ ମାଛ ଅଛନ୍। ଦେଖୁନ୍, ଇଟା ଗୁଟେ ଦେଖୁନ୍। ଚଉଡ଼ା ବର୍ଡରରେ ଅଛେ। ଚଉଡ଼ା ବର୍ଡର, ସିଙ୍ଗଲ ଧଡ଼ି ଚଉଡ଼ା ବର୍ଡର, ଇହାନି ଏନ୍ତାଟା ଚଲୁଛେ। ଇହାନି ବହୁତ ମାଗୁଛନ୍। ଦେଖୁନ୍, ତାର ଇଟା ଆଁଚଲଟା। ଏଟା ଦେଖୁନ୍ ଆଁଚଲ। ୱିଥ୍ ବ୍ଲାଉଜ ପିସ୍ ଆଏବା। ଏ ତାର ବଡିଟା। ଏଟା ତାର ବଡି ଦେଖୁନ୍। ମାତ୍ର 6000 ଟଙ୍କା। ମାତ୍ର 6000 ଟଙ୍କାରେ ଦେଖୁନ୍, ଆପଣମାନେ ପାଇପାରବେ। କେତେ ବଢ଼ିଆ ଲାଗୁଛେ ଦେଖୁନ୍, ଆପଣମାନେ ନେଇ ପାରବେ। ଦେଖୁନ୍, ଏଇଟା ଗୁଟେ ଦେଖୁନ୍। ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର, ସମ୍ବଲପୁର ନନ୍ଦପଡ଼ାରୁ। ଏଇଟା ଆମର ପୁରା ବାଉଁଶ ଡିଜାଇନ। ପୁରା ବାଉଁଶ ଡିଜାଇନ ଦେଖୁନ୍। ବହୁତ ବିକିଛେଁ। ହଁ। ବହୁତ ଦିନୁ ଶାଢ଼ୀ ମାନେ ନାଇଁ ଆସୁଥେ, ଏଇଥର ବୁନକର ମାନେ ସବୁ ଦେଇଛନ୍। ଦେଇଛନ୍। ଆର୍ ସେଥିଲାଗି ତ କହୁଛେ ଦାଦା, ଇହାନି ବେଷ୍ଟ ଟାଇମ୍ ଏ, ଇହାନି ଯଦି ଆପଣ ମାନେ ଖୋଜୁଛନ୍ ବିହାଘରିଆ ଲାଗି ବେଲେ ସବୁ ଡିଜାଇନ, ମନ ପସନ୍ଦ ଡିଜାଇନ ପାଇପାରବେ। ଦେଖୁନ୍, ମେହେନ୍ଦି କଲର। ମାତ୍ର 6500 ଟଙ୍କା। 6500ରେ ଦେଖୁନ୍, ପୁରା ୱାନ୍ ଡିଜାଇନ ଶାଢ଼ୀ। ମେହେନ୍ଦିରେ ଏଇଟା ଅଛେ। ଷ୍ଟକ୍ ଆଭେଲେବଲ୍ ଅଛେ ବେଲେ ଜଲଦି ଜଲଦି ବୁକିଂ କରୁନ୍ କି ନା ତ ଆସିକି ଦୁକାନକେ ନେଇ ଯାଉନ୍। ଏଇଟା ଖୋଜବେ ବେଲେ ସେ ସମୟ କି ତାରପରେ ଦେଖମା। ଆମର ପାଖେ ତ ଏତ୍କି ଭେରାଇଟି ଅଛେ, ମୁଇଁ ଦେଖାବାର୍ ଲାଗି ସମ୍ଭବ ନାଇଁ ହେବାର୍। ଭିଡିଓଟା ଲମ୍ବା ହେଇଯିବା ବୋଲି। ଛଅ ଧଡ଼ି ଅଛେ, ଦୁଇ ଧଡ଼ି ଅଛେ, ତିନି ଧଡ଼ି ଅଛେ, ଚଉଡ଼ା ଧଡ଼ି ଅଛେ, ସେ ଷ୍ଟାର ସପ୍ଟା ଅଛେ, ଯେନ୍ତା ଯେନ୍ତାଟା ଅଛେ ସବୁ ଅଛେ। ମୁଇଁ ଇଟା କମ୍ ବେଶୀରେ ଆଉ କିଛି ଦେଖେଇ ଦଉଛେ। ଲିମିଟେଡ କଲେକ୍ସନ ଦେଖା। ଲିମିଟେଡ କଲେକ୍ସନ ଆଉ ପାଞ୍ଚ ସାତଟା ଦେଖାମି। ଇଟା ଗୁଟେ ଦେଖୁନ୍, ଚଉଡ଼ା ବର୍ଡରରେ ଅଛେ। 10 ଇଞ୍ଚି ଧଡ଼ିରେ ଦେଖୁନ୍। 10 ଇଞ୍ଚି ବର୍ଡରରେ। ପୁରା ପ୍ରିମିୟମ କ୍ୱାଲିଟି ହେ। ଯେନ୍ଟା ତାର ଫାଇନ୍ କ୍ୱାଲିଟି, ବେଷ୍ଟ କ୍ୱାଲିଟି ଯେନ୍ଟା ନାଇଁ କହେସନ୍, ଏଇଟା ସେଟା। ଏଇଟା ଦେଖୁନ୍। ଆଞ୍ଚଲ। ଆଞ୍ଚଲ। ଏଇଟା ତାର ବଡି। ଏଇଟା ତାର ବଡି ଦେଖୁନ୍। ଦେଖୁନ୍, ଏଇଟା ମାତ୍ର 8000 ଟଙ୍କାରେ। 8000 ଟଙ୍କାରେ ଆସିବା ଦେଖୁନ୍। ଏଇଟା ହେଲା ସବସେ ବେଷ୍ଟ ଶାଢ଼ୀ ସମ୍ବଲପୁରୀ ହ୍ୟାଣ୍ଡଲୁମ୍‌ର। ଆପଣମାନେ ଏନ୍ତା ଏନ୍ତା ଶାଢ଼ୀ ବି ଦେଖୁନ୍। ଦେଖୁନ୍, ଏଇଟା ଗୋଟେ ଚଉଡ଼ା ଧଡ଼ିରେ ଅଛେ। ଚଉଡ଼ା ଧଡ଼ିରେ ଅଛେ ଏଇଟା। ହାଫ୍ ହାଫ୍‌ରେ ଅଛେ ଦେଖୁନ୍ ଏଇଟା। ୟେଲୋ ଆଉ ଗ୍ରୀନ୍ କଲର। ଆଉ ଇତାର ଆଗରୁ ପିଙ୍କ କଲରରେ ଦେଖିଥିଲା, ଏଥର ୟେଲୋ କଲରରେ ଆସିଛେ। ମାତ୍ର 7500 ଟଙ୍କା। 7500 ଟଙ୍କାରେ ଆସିଯିବା। ଆଉ ହେଭି ରେଞ୍ଜରେ ଦେଖମା, ଷ୍ଟାର ସପ୍ଟାରେ। ଷ୍ଟାର ସପ୍ଟାରେ। ଦେଖୁନ୍। ପେରେ ପେରେ ମଡେଲ ଅଛେ ଦେଖୁନ୍, ଷ୍ଟାର ସପ୍ଟା। ପେରେ ପେରେ ମଡେଲ ଅଛେ, ତାର ଆଞ୍ଚଲ ଏନ୍ତିଆ ହେବା। ତାପରେ ଏଇଟା ଯେନ୍ ଅଛେ, ଏଟା ପୁରା ଏନ୍ତି ଏଣ୍ଟାୟାର ବଡି ସେ ହେବା। ତାର ଇତାର ବ୍ଲାଉଜ ପିସ୍ ବି ଏନ୍ତିଆ ହେବା। ବହୁତ ବଢ଼ିଆ ଅଛେ ଦେଖୁନ୍। ମାତ୍ର 10,000 ଟଙ୍କା। 10,000 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ, ବହୁତ ହି ସୁନ୍ଦର ଦିଶୁଛେ କଲେକ୍ସନଟା। ତାପରେ ଆଉ ଟିକେ ହେଭି ରେଞ୍ଜରେ ଦେଖମା। ଏଇଟା ଗୁଟେ ଦେଖମା। ଏଇଟା ବି ବହୁତ ପ୍ରିମିୟମ କ୍ୱାଲିଟି। କେତେ ବଢ଼ିଆ ପ୍ରିମିୟମ କ୍ୱାଲିଟି, ମିଲନ ଡିଜାଇନ ଅଛେ ଏଟା ବି। ଦେଖୁନ୍, ଆଞ୍ଚଲ ଏନ୍ତିଆ ହେବା। ଏଟା ବଡିଟା ଏନ୍ତିଆ ହେବା। ବହୁତ ସୁନ୍ଦର ଦିଶୁଛେ ଦେଖୁନ୍। ଗୁଟେ ବି ସୂତା ଇଆଡ଼େ ସିଆଡ଼େ ନାଇଁ ଥାଏ, ପୁରା ଫାଇନ୍ କ୍ୱାଲିଟି ବେଲେ ଫାଇନ୍ କ୍ୱାଲିଟି ହେବା। ଫିନିସିଂ ବାଲା ଶାଢ଼ୀ। ତାର ଏଇଟା ବ୍ଲାଉଜ ପିସ୍ ହେବା। ବହୁତ ବଢ଼ିଆ ଅଛେ ଦେଖୁନ୍, ବ୍ଲାଉଜ ପିସ୍ ଥାଇକରି। ମାତ୍ର 10,500 ଟଙ୍କା। 10,500 ଟଙ୍କାରେ ଆସବା ଦେଖୁନ୍, ପ୍ରିମିୟମ କ୍ୱାଲିଟି, ଫାଇନ୍ କ୍ୱାଲିଟି, ମାଛ ଧଡ଼ିରେ ଅଛେ। ଦେଖୁନ୍। ଶାଢ଼ୀ। ଏଇଟା ଦେଖୁନ୍। ଆଉ ମତେ ବୁନକର ମାନେ, ବହୁତ ବୁନକର କହେସନ୍ କି ଆଜ୍ଞା, ଆମର ଶାଢ଼ୀର ଭିଡିଓ ନାଇଁ ବନାବେ, ଆମର କପି ହେଇଯିବା, ନୂଆ ନୂଆ ଡିଜାଇନ ମାନେ ବୋଲସନ୍ ବୋଲି ମୁଇଁ ବି ଦେଖାବାର୍ ଲାଗି ଟିକେ ସେ ଶାଢ଼ୀ ମାନେ ନା ଦେଖେଇ ଘୁଚୁଛେ। ଯଦି ବି ଆପଣମାନେ ସେ ଦୁକାନକେ ଆଇବେ ବେଲେ କଲେକ୍ସନ ଦେଖି ପାରବେ। ଦେଖୁନ୍, ଧଡ଼ି ମାନେ ବି ଅଛେ, କେତେ ବଢ଼ିଆ ନୂଆ ନୂଆ ଡିଜାଇନ ଧଡ଼ି। ଇଟା ଧାନ ଧଡ଼ି କହେସନ୍। ଦେଖୁନ୍, ଇତାର ବ୍ଲାଉଜ ପିସ୍ ବି ଅଛେ। ଆଉ ଗୁଟେ କଲେକ୍ସନ ଦେଖୁନ୍ ଇଟା। କେତେ ୟୁନିକ୍ ଅଛେ। କ୍ରସର ସପ୍ଟା ଅଛେ, ତଲେ ଉପରେ ସପ୍ଟା ଅଛେ, ଦେଖୁନ୍, ପାଞ୍ଚ ଧଡ଼ିରେ ଅଛେ। ଏଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ। ଉପରେ ଷ୍ଟାର ସପ୍ଟା, ତଲେ ଷ୍ଟାର ସପ୍ଟା। ଆଉ ବଡି ଦେଖୁନ୍, କେନ୍ତା ଦିଶୁଛେ ଦେଖୁନ୍, ଶାଢ଼ୀର ଲେଭେଲ ଦେଖେ ଦେଖୁନ୍, ଏନ୍ତା ଏନ୍ତା ଶାଢ଼ୀ ମାନେ ବି ତାଙ୍କର ଦୁକାନେ ଆଭେଲେବଲ ଅଛେ। ମାତ୍ର 12,000 ଟଙ୍କାରେ ହିଁ ଇ ଶାଢ଼ୀଟା ଆସିବା ଦେଖୁନ୍, ଯେନ୍ 12,000। ଯେନ୍ କାମ ହେଇଛେ, ବହୁତ ହି ବଢ଼ିଆ ଦେଖୁନ୍, ବହୁତ ହି ସୁନ୍ଦର ଦିଶୁଛେ ଦେଖୁନ୍, ଆପଣମାନେ ନେଇ ପାରବେ। ଦଶହରା ମାସର ଶାଢ଼ୀ ବେଷ୍ଟ ହେବା ଏଟା, ଇହାନି ଦଶହରା ଲାଗି ଏଟା ହିଁ। ଦେଖୁନ୍। ଜଣା ଯାଉଛି। ବୋଇତ ଡିଜାଇନ ଆଗରୁ ବି ଦେଖିଥିଲୁ, ମାଛରେ ଟିକେ ଅଲଗା ଡିଜାଇନରେ। ଏଟା ଫେର୍ ଅପଡେଟ୍ ହେଇଗଲା ନା ଦେଖୁନ୍। ଏଟା ଅପଡେଟ୍ ହେଇଗଲା। ଏଟା ବୋଇତ ବି ସାଙ୍ଗେ ଅଛି ଦେଖୁନ୍, ମାଛ ବି, ମାଛ ଲମ୍ବା ମାଛ। ସେଟା ଉପର ତଲ ମାଛ ଥିଲା। ବକ୍ସ ପ୍ୟାଟର୍ନରେ। ଦେଖୁନ୍। ଏ ଦେଖୁନ୍ ଆଞ୍ଚଲ। ତାର କଲର ବି ଅପଡେଟ୍ ହେଇଗଲା ନ। ପହଲା ଅଲଗା କଲର ଆସୁଥିଲା। ଅଲଗା ପ୍ରକାର ହିଁ ଲାଗୁଛି ଦେଖୁନ୍, କେନ୍ ଲେଭେଲର ଶାଢ଼ୀ ମାନେ ମିଲୁଛି ଦେଖୁନ୍, ସମ୍ବଲପୁର ନନ୍ଦପଡ଼ା ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର। ତାର ଦାମ କାଣା? ମାତ୍ର 14,000 ଟଙ୍କା। 14,000 ଟଙ୍କା ଦେଖୁନ୍, ଶାଢ଼ୀର କ୍ୱାଲିଟି ଦେଖୁନ୍, 14,000 ଟଙ୍କାରେ ଆପଣମାନେ ନେଇପାରବେ। ଆଉ ଟିକେ ଅପଡେଟ୍ ଶାଢ଼ୀ ତାର ଦେଖଉଛେ। ଯେନ୍ଟା କି ହିରୋଇନ ଶାଢ଼ୀ ବୋଲସନ୍, ହେନ୍ତି ଟାଇପର। ଇ ଶାଢ଼ୀ ମାନେ ଦେଖୁନ୍, ସବୁ ଜାଗାରେ ଦେଖବାର୍ ଲାଗି ନାଇଁ ମିଲେ ଏଇଟା। ହିରୋଇନ ଶାଢ଼ୀ ମାନେ କହେସନ୍ ଇଟା। ହିରୋଇନ ଶାଢ଼ୀ, ସେଲିବ୍ରିଟି ଶାଢ଼ୀ ଏଇଟା। ଦେଖୁନ୍, ଆଞ୍ଚଲ। ଏଇଟା ଦେଖୁନ୍ ଆଞ୍ଚଲ। ଏଇଟା ତାର ବଡି। ଏଇଟା ତାର ବଡି ଦେଖୁନ୍, କେତେ ବଢ଼ିଆ ଲାଗୁଛେ। ମାତ୍ର 15,200 ଟଙ୍କା। 15,200 ଟଙ୍କାରେ। 15,200 ଟଙ୍କା। ଯେନ୍ କାମ ହେଇଛେ ମାତ୍ର ବଲବାର ପଡୁଛେ ଦେଖୁନ୍, କେନ୍ତା କାମ ହେଇଛେ ଦେଖୁନ୍। ମାଛ ଧଡ଼ି, ଷ୍ଟାର ଧଡ଼ି ଥାଇକି ଦେଖୁନ୍, 15,200 ଟଙ୍କାରେ ଦେଖୁନ୍ ଆପଣ। ଆଜି ଲାଷ୍ଟ କଲେକ୍ସନ ଦେଖଉଛେ। କପଡ଼ାର କ୍ୱାଲିଟି ଘେ ଦେଖିବେ, ଆଉ ଡିଜାଇନ ଘେ ଦେଖିବେ। ଯେତେ ବାରିକି କାମ ହେଇଛେ, ସେତ୍କି କପଡ଼ାର କ୍ୱାଲିଟି ଆସୁଛେ। ଦେଖୁନ୍, ଆଞ୍ଚଲ ଘେ ଦେଖୁନ୍ କେନ୍ତା ଲାଗୁଛେ। ଏଇଟା ହେଭି ଲାଗୁଛେ ଦେଖୁନ୍ ଆଞ୍ଚଲ। ବହୁତ ହି ବଡ଼ ଜବରଦସ୍ତ ଅଛେ। ଏଟା ତାର ବଡି ଦେଖୁନ୍ କେନ୍ତା ଦିଶୁଛେ। ଏଇଟା ସବୁ ଡିଜାଇନର ଶାଢ଼ୀ ମାନେ। ଏଟା ଖାଲି କିଛିଟା ଆପଣଙ୍କୁ ଆଇଡିଆ ଲାଗି ଦେଖେଇ ଦିଆ ହେଇଛେ। ଏଟା ଦେଖୁନ୍ କଲେକ୍ସନ। ତାର ରେଟ୍ ଶୁନଲେ ମାତ୍ର 16,500 ଟଙ୍କା। 16,500 ଟଙ୍କା ଏଟା। 16,500। 16,500 ଟଙ୍କାରେ ଦେଖୁନ୍ ଆପଣମାନେ ନେଇପାରବେ ଦେଖୁନ୍ ପ୍ରିମିୟମ କ୍ୱାଲିଟିର ଶାଢ଼ୀ। ତାପରେ ମୋର ପାଖେ ମିକ୍ସ ପାଟ ଅଛେ, ଅରିଜିନାଲ ପାଟ ଅଛେ, ଯେନ୍ତା ପାଟ କହେବେ ଦେଖୁନ୍। ଏଟା ଗଲା ଭିଡିଓରେ ଆମେ ଦେଖିଥିଲା। ହଁ, ଅପଡେଟର ଶାଢ଼ୀ ମାନେ ପଲେଇ ଆସିଛେ ଦେଖୁନ୍। କେତେ ସାଇନିଂ ଅଛେ ଦେଖୁନ୍, ଡବଲ ଧଡ଼ିରେ ଅଛେ। ପୁରା ଏନ୍ତି ଇଟା ଅରିଜିନାଲ ପାଟ ମାନେ, ପିଓର ଡବଲ ଧଡ଼ିରେ ଅଛେ। ପୁରା ପିଓରଟା ପଲେଇ ଆସିଛେ। ସାଇନିଂ ଦେଖୁନ୍ କେନ୍ତା ଲାଗୁଛେ। ମାଛ ଧଡ଼ି ଦେଖୁନ୍ ପିଓର ପାଟରେ। ଦେଖୁନ୍ କେନ୍ତା ଲାଗୁଛେ। ଇଟା ତ ଦେଖବେ ବେଲେ ପୁରା ଗଜବ ଲାଗବା ଇ ଶାଢ଼ୀଟା। ପିଓର ପାଟରେ। ପିଓର ପାଟରେ। ଛଅ ଧଡ଼ିରେ ଦେଖୁନ୍। ଛଅ ଧଡ଼ିରେ। ପିଓର ପାଟ ଦେଖୁନ୍, ଛଅ ଧଡ଼ି, ଡବଲ ଧଡ଼ି, ଏନ୍ତା ଶାଢ଼ୀ ମାନେ ଦେଖୁନ୍। ଇଟା ଦେଖୁନ୍, ଗୁଟେ ଆଡ଼ୁ ଦେଖୁନ୍, ସିଧା ଦେଖୁନ୍, ୟେଲୋ କଲର ଦେଇଛେ ଦେଖୁନ୍। ପାଖୁ ଦେଖିଲେ ଦେଖୁନ୍, ଗୁଟେ ଅଲଗା ପ୍ରକାର କଲର ଲାଗୁଛେ। ଏନ୍ତା ଏନ୍ତା କଲର ମାନେ ବି, ଡବଲ କଲର ବାଲା ଶାଢ଼ୀ ମାନେ ବି ଆଭେଲେବଲ ଅଛେ। ମୁଇଁ ନାଇଁ ଦେଖାବାର, ଏକ ସେ ଏକ ଡିଜାଇନର ପାଟ ମାନେ ଅଛେ ମୋର୍। ଦେଖୁନ୍, ଇଟା ହିରୋଇନ ପିନ୍ଧା ଶାଢ଼ୀ, ସେଲିବ୍ରିଟି ଚଏସର ଦେଖୁନ୍, ହାଫ ଟିସୁରେ ଅଛେ ଦେଖୁନ୍, ବଡିଟା ପ୍ଲେନ୍। ଏନ୍ତା ଏନ୍ତା ପାଟ ଶାଢ଼ୀ ମାନେ ତାଙ୍କର ଦୁକାନରେ ବହୁତ ଶସ୍ତାରେ ଇଟା ମିଲବା। ହୋଲସେଲ ଦାମରେ ପୁରା ଦେଖୁନ୍। ପୁରା ହୋଲସେଲ ଦାମରେ। ଦୁକାନର ଟାଇଟଲ ବି ହେ ହୋଲସେଲ ରେଟ୍। ଇଟା ହୋଲସେଲ ରେଟ୍ରେ ଯେନ୍ଟା ମିଲସି ଶାଢ଼ୀ ନ। ଇଥି ରେଟ୍ ତ ପଚରାବେ କେତେ ଶସ୍ତା ହେବା ଯେ ନିଜେ ବି ଜାନି ନାଇଁ ପାରନ୍। ଜାନି ନାଇଁ ପାରନ୍ ଦେଖୁନ୍। ପହେଲା କହେବେ ମୋର୍ ଲାଗି ଗୁଟେ ଯୁଡ଼େ ବୁକ୍ କରିଦଉନ୍ ବୋଲେ। ଯଦି ଫୋନ କରି ପଚରାବେ ରେଟ୍ଟା କାଣା ବୋଲି, ଯଦି ଶୁନିଦେଲେ କି ସାଙ୍ଗେ ସାଙ୍ଗେ ପହେଲା ଦଉନ୍ ନ ମତେ ବୋଲବେ। ଇଟା ତ ଆର ଥର ଦେଖେଇଥିଲା ସିଲଭର ଟିସୁ, ସେଟା ଯାଇକରି ଇଟା ଫେର୍ ଆସଲା। ଫେର୍ ଆସଲା ଦେଖୁନ୍। ତାର ଅପଡେଟ୍ ମତେ ଇଟା ମନା କରିଛନ୍ ବୋଲେ ମୁଇଁ ନାଇଁ ଦେଖାବାର ହେଟା। କହେଲେ କାହିଁ ଦେଖଉଛନ୍ ହେଲେ ଦେଖୁନ୍। ଫୁଲ ଟିସୁରେ କେନ୍ତା ଲାଗୁଛେ। ଫୁଲ ଟିସୁର ବି କଲେକ୍ସନ ଦେଖୁନ୍, ହାଇ କ୍ୱାଲିଟିର। ଫୁଲ ଟିସୁ, ହାଫ ଟିସୁ, ସବୁ ଯାହା ବୋଲବେ, ସବୁ ମିଲବା। ହୋଲସେଲ ଦାମରେ। ପୁରା ହୋଲସେଲ ରେଟ୍ରେ, ଚିପ୍ ରେଟ୍ରେ ହିଁ। ଚିପ୍ ରେଟ୍ରେ ମିଲିଯିବା। ଟାଇମର ଆମେ ଅଭାବ ଲାଗି ଆମେ ଲିମିଟେଡ୍ କଲେକ୍ସନ ହିଁ ଦେଖାସୁଁ, ଆଉ ଜହଁ ଲମ୍ବା ହେଲେ ଭିଡିଓରେ ବୋର୍। ଭଲ୍ ବି ନାଇଁ ଲାଗେ। ଭଲ୍ ବି ନାଇଁ ଲାଗେ, ହେଥିଲାଗି ବୋଲେ ଆମେ ଲିମିଟେଡ୍ କଲେକ୍ସନ ଦେଖେଇଛୁ। ଆପଣମାନେ ତାଙ୍କର ଦୁକାନ କେ ବେଲେ ଦେଖୁନ୍, ଭାବୁନ୍ କେତେଟା କଲେକ୍ସନ ଦେଖବେ। ଦେଖୁନ୍, ଯେନ୍ଟା ଦେଖବେ ସେଟା ହିଁ ପସନ୍ଦ ଲାଗିବା। ଦେଖୁନ୍, କମ୍ ରେଞ୍ଜର ହଉ କି ଦାମକିଆ ରେଞ୍ଜର ହଉ, ସବୁ ରେଞ୍ଜ ମାନେ ସବୁ ସେକ୍ସନ ୱାଇଜ କରିଦେଇଛନ୍। ଆପଣ ଯେନ୍ ରେଞ୍ଜର ଶାଢ଼ୀ ଖୁଜବେ ସବୁ ଆଭେଲେବଲ୍ ଅଛେ। ଆପଣମାନେ ଥରେ ଭିଜିଟ୍ କରୁନ୍, ଆପଣଙ୍କର ମନ ପସନ୍ଦର ଶାଢ଼ୀ ଘିନିକି ନଉନ୍। ବହୁତ ହି ବଢ଼ିଆ ବଢ଼ିଆ କଲେକ୍ସନ ଆଭେଲେବଲ୍ ଅଛେ। ତ ଇଟା ଥିଲା ଆଜିର କଲେକ୍ସନ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍। ଯଦି ଭଲ୍ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଚ୍ୟାନେଲକେ ପହଲା ଥର ଯେନ୍ ସବସ୍କ୍ରାଇବ୍ କରୁନ୍। ତ ଏଇ ଭିଡିଓ ଏଣ୍ଡ କରମା, ଫିର୍ ନେକ୍ସଟ ଭିଡିଓ। ଜୟ ମା ସମଲେଇ।